ହେଲୋ, ହାଏ, ନମସ୍କାର। ସମସ୍ତେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆର୍ ଏବେ ସକାଲ୍ ହେଇଛେ ଇଟା। କାଁଟା ହଉଛ ତମେ? ହାଁ? ଫୋନ୍ କରୁ। ଆଜି ଆମର୍, ହାଁ? କାଁ ଚୁଟି କହ? କାଁ ଚୁଟି ହେଇଛେ? ଭୁଲି ନା। ହାଁ? ତମର୍ ମା ରାନ୍ଧୁଛନ୍ ନା? ରାନ୍ଧି ସାରିଲା ନା? ସାରିଲେ ନା? ଆଜି ଛୁଆମାନର୍ ଛୁଟି ହେଇଛେ, ଆମର୍ ପିଞ୍ଚିଡ଼ି ମନର୍। କିଏ ନୁ ଫୋନ୍ କରୁଛେ? ଦେଖ ନୁ, ଭୁଲ୍ କଥା। ଆସ, ଆସ, ଇଆଡ଼େ ଆସ। ହଁ, ଦେଖ। ନାଇଁ ତ। ମୁଇଁ ଇଟା କେ? ଇଟା ତ ମୁଇଁ ପାଉଡର ମାଖିଥିଲି। ହଲ୍ଦି ବାଗି ଦିଶୁଛେ। ଜୁମ୍ ନି ଦେଖ। NESK love story. NESK love story. ବୁଆ। Animals. Animals love story. ଚାଲ ଦେଖମା ବାରଆଡ଼େ ଟିକେ ଯିମା। ଶାଶୁ ଶଶୁର କାଣା କରୁଛନ୍ ଟିକେ ଦେଖମା। ବୋଇଲେ ଇଟା ଉଇଲ୍ ପଲ୍ହା ଘିଚା ହଉଛେ ଆଜି, କାଲ୍‌କି ରୁବ୍ବେ କିନି, ବୋଇଲେ ସକାଲୁ ଶୀତରେ ଘିଚି ନାଇଁ ହୁଏ। ଆର୍ ଘିଚବେ ଯଦି ବି ଶୀତରେ ବୋଇଲେ କିନି ରୁପି ନାଇଁ ହୁଏନ, ଲେଟ୍ ହେଇଯିବା, ହେଥିର୍ କାଜେ। ଚାଲୁନ୍ ଦେଖମା। ହେ ଦେଖ, କେତେ ଘିଚିଲେ ନା। ଟିକେ ଘିଚି ଲାଗ୍ମା ହେଲେ। ମୁଇଁ ଇଟା ଟିକେ ଘିଚି ଲାଗନି, ଗୁଟେ କି ଦୁଇ ଦୁହୁରି ଘିଚି ଲାଗନି ନା। କାଲ୍‌କି ସକାଲୁ ରୁପା ହେବା, ଆର୍ ଗୁଟେ ଭିଡିଓରେ ଦେଖାମି ରୁପଲାଟା କେନ୍ତା ରୁପା ଯାଏସି ଯେ ପିଆଜ୍‌କେ। ମାନେ ସବୁ ଘିଚି କରି ରଖା ହେଇଥିବା ଧୁଇ ଧୁଆ କରି। ଆର୍ କାଲ୍‌କି କିନି ସକାଲୁ ରୁପା ଯିବା 3 ବଜା, ଏଇ 7 ବଜା କି ଭୂତି ମାନେ ଆସ୍ଲେ। ସେମି ଟିକେ ଦେଖିଥଉଁ, କାଲ୍‌କେ ରାନ୍ଧମା। ତୁଲି ଆଏମା, ଟିକେ ଦେଖିଥଉଁ। କାଲ୍‌କେ ରାନ୍ଧମି ମୁଇଁ, ତୁଲି ଆସ୍ମି ବୋଲିକରି ଟିକେ ଦେଖିଯାଇଛେଁ କେତେ ଫୁଲିଛେ ବୋଲିକରି ଇଟା। ଫୁଲିଛେ ନା, ଭଲ୍ ହେଇଛେ। ଘର୍ ପାଖେ ଗୁଟେ କିନି ଇଟା କାନ୍ଦୁଲ୍ ଗଛ୍ ଜାଁକିରିଛେ ଯେ ଆମେ ଇଆଡ଼ୁ ଆଇଲେ ଗୁଟେ ତୁଲିକରି ଖାଇସୁଁ, ସିଆଡ଼ୁ ଗୁଟେ ଆଇଲେ ତୁଲିକରି ଖାଇସୁଁ। ତିଆର୍ ହେଇଛେ, ପୁରା ବଢ଼ିଆ ହେଇଛେ। ଇଟା କେତେ ଫଲିଛେ ଦେଖୁଛନ୍ ନି, ବାରି ଦୁଆରେ ଗୁଟେ ହେଇଛେ ଯେ। ଖୁବ୍ ଫଲିଛେ, ଦୁଇଟା ହେଇଛେ, ହେଟା ଗୁଟେ ହେଇଛେ ଆର୍ ଇଟା ଗୁଟେ ହେଇଛେ ଘର୍ ପାଖେ। କାଣା ଚାଲିଛେ। ମ୍ୟାଗି ବନାମି କେଁ? ହେମା। ହେଁ? ହେଁ? ପିଞ୍ଚୁଡ଼ୁ ଶୁଇଛନ୍ ଏଇଟା। ଦେଖ, ଏଇଟା ଆମର୍ ପିଞ୍ଚୁଡ଼ୁ ଶୁଇଛନ୍। ଫେର୍ ଖାଇକିନି ଏଇଟା ସେ, ଏଇଟା ଛାଡ଼ି ବୋଲେ କଛା ମିର୍ଚାକେ ପାସୁରି ଆଇଲି। ଆର୍ ଥରେ ଆନି ଯାଉଛେ, ଆର୍ ଥରେ ତୁଲି ଯାଉଛେ। ଇଟା ସବୁ ଦେଶୀ ଧନିଆ ପତର୍। ଇଟା ଧନିଆ ହେବା ତେଲେ ଛାଡ଼ି ଦିଆହେଇଛେ। ମିର୍ଚା ଟିକେ ଇଟା କମ୍ ଫୁଲ୍, ସେଦିନ ତୁଲା ହେଇଛେ କିନି। ଗଛେ ଅଛି ଛୋଟିଆ ଛୋଟିଆ। ସେଥିରେ ନୁନ୍ ଟିକେ ଦେଇଦେମା। ଟିକେ ଢାଙ୍କି ଦିଅ। ଇଟା ରାତି ନେ କିନି ଖଟା କରୁଛେଁ, ଆର୍ ରୁଟି କରମି ନେ। ରୁଟି କରମି ଏବେ। କେତେ ଦୁଇ ଜଣ ଲାଗି ତିନ୍ ତିନ୍ ପଟ୍, ଛଅ ପଟ୍ ଏକା କରମି, ଅଧିକା ନାଇଁ। ଆର୍ ଆମର୍ ଇମାନେ ତ ରୁଟି ଟିକେ, ଇଟା ଖଟାରେ ନାଇଁ ଖାନ୍। ଆଜି ତ ଗୁରୁବାର୍ ଏ, ଅଣ୍ଡା ନାଇଁ କରୁଁ। ବିଷମକଟ ଯାଇଥିଲେ ରିଜର୍ଭ, ଏବେ ଆସ୍ଲେ ଆରୁ ଏବେ ଦେଇଦେମି ରୁଟି। ରଖୁଛେଁ, କାଲ୍କେ ଫିର୍ ଦେଖା ହେମା ନେକ୍ସଟ ଭିଡିଓରେ।